Hello friends, welcome to my YouTube channel. Guys, ଲାଇଫରେ ଦେଖବାର୍‌କେ ଗଲେ ଜେନେରାଲି ଗୁଟେ ଜିନିଷ୍ କମନ୍ ଥିସି, ସେଟା ହଉଛେ ଫ୍ରେଣ୍ଡସିପ୍। ଫ୍ରେଣ୍ଡସ୍, ଯଦି ଆମେ ଦେଖବାର୍‌କେ ଗଲେ ଦୁନିଆ ଥି ବହୁତ ସାରା ଫ୍ରେଣ୍ଡସ୍ ବାହାରବେ, ଲେକିନ୍ ଟ୍ରୁ ଫ୍ରେଣ୍ଡ ଓନ୍ଲି ୱାନ୍ ପର୍ସନ୍ ହିଁ ବାହାରବା। ସୋ ଫ୍ରେଣ୍ଡସ୍, ମୁଇଁ ଏନ୍ତା ଷ୍ଟୋରି ଗୁଟେ ନେଇକରି ଆସିଛେଁ ଟ୍ରୁ ଫ୍ରେଣ୍ଡ ବାବଦ୍ ଥି। So without any further delay, let's get started. Hello friends, welcome to Nayak Motivation. Friends, ଗୁଟେ ପିଲାର ବହୁତ ସାରା ସାଙ୍ଗ ଥିଲେ, ଯାହାର ଲାଗି ସେ ପିଲାର ବହୁତ ଘମଣ୍ଡ ବି ଥିଲା। କିନ୍ତୁ ସେ ପିଲାର ବାପାର ମାତ୍ର ଜଣେ ନ ସାଙ୍ଗ ଥିଲେ, ଲେକିନ୍ ସେ ଟ୍ରୁ ଫ୍ରେଣ୍ଡ ଥିଲେ। ଦିନେ ସେ ପିଲାର ବାପା ସେ ପିଲାକେ କହେଲେ ଯେ, "ବେଟା, ତୋର୍ ତ ବହୁତ ସାରା ସାଙ୍ଗ ଅଛନ୍, ବେଲେ ଚଲ୍ ଆ, ଆଜ୍ ରାତି ତୋର୍ ସାଙ୍ଗମାନକର୍ ଟେଷ୍ଟ ନେମା।" ବେଲେ ସେ ପିଲା ଟେଷ୍ଟ ନେବାର୍ ଲାଗି ରେଡି ହେଇଗଲା। ଠିକ୍ ରାତିର୍ 1 ବଜେ ସେ ପିଲାର ବାପା ଆଉ ସେ ପିଲା କରି ପହେଲା ସେ ପିଲାର ଫ୍ରେଣ୍ଡ ଘର୍ ନିକେ ପହଞ୍ଚିଲେ ଆଉ କବାଟ ଖଟଖଟାଲେ, କିନ୍ତୁ ଘର୍ ଭିତରୁ କେହି ଜଣେ ବି ନି ଆସଲେ। କିନ୍ତୁ ଫିର୍ ବି କବାଟକେ ବାର ବାର ଖଟଖଟାଲା ପରେ ଘର୍ ଭିତରୁ ସେ ପିଲାର ସାଙ୍ଗ ତାର୍ ମା'କେ କହେଲା ଯେ, "ମା, ମୁଇଁ ଘରେ ନିନ କହିକି କହିଦେ।" ହେତ୍କି ବେଲେ ସେ ପିଲା ତାର୍ ସାଙ୍ଗର କଥା ଶୁନିକି ଉଦାସ ହୋଇଗଲା। ଆଖିର୍ ଥି ନିରାଶ ହୋଇକି ଦୁହି ଜଣ ରିଟର୍ନ ହେଇଗଲେ। ସେନୁ କିଛି ଦେରି ବାଦ୍ ସେ ପିଲାର ବାପା କହେଲେ ଯେ, "ବେଟା, ଆଏଜ୍ ମୁଇଁ ତତେ ମୋର୍ ସାଙ୍ଗ ସାଙ୍ଗେ ଭେଟ୍ କରାବି, ଚଲ୍।" ଯେତେବେଲେ ଦୁହି ଜଣ ବାପାର ସାଙ୍ଗ ଘରକେ ପହଞ୍ଚିଲେ, ସେ ପିଲାର ବାପା ତାଙ୍କର୍ ସାଙ୍ଗକେ ଡାକଲେ କି ଥରେ ଥି ସେ ପିଲାର ବାପାର ସାଙ୍ଗ ଘର୍ ଭିତରୁ ଆୱାଜ ଦେଲେ ଯେ, "2 ମିନିଟ୍ ରୁକ୍, କବାଟ ଖୁଲୁଛେଁ" କହିକି କହେଲେ। ଯେତ୍କି ବେଲେ କବାଟକେ ଖୁଲଲେ କି ହେତ୍କି ବେଲେ ସେ ପିଲାର ବାପାର ସାଙ୍ଗର ଗୁଟେ ହାତେ ପଇସାର ବ୍ୟାଗ୍ ଆଉ ଗୁଟେ ହାତେ ତଲୱାର ଥିଲା। ତ ହେତ୍କି ବେଲେ ସେ ପିଲାର ବାପା ପଚାରଲେ, "ମିତ୍ର, ଇ ସବୁ କାଣା ଏ?" କହିକି। ତ ହେତ୍କି ବେଲେ ପିଲାର ବାପାର ସାଙ୍ଗ କହେଲେ, "ଅଗର ମୋର୍ ସାଙ୍ଗ ରାତିର୍ 1 ବଜେ ମୋର୍ ଘରର୍ କବାଟ ଖଟଖଟଉଛନ୍ ବେଲେ ତ ଜରୁର ସେ ତାଙ୍କେ ମୁସିବତରେ ଅଛନ୍। ତ ମୁସିବତ ପ୍ରାୟ ଦୁଇ ଟାଇପର ଥିସି। ନମ୍ବର 1ରେ ପଇସାର, ୟା ତ ନମ୍ବର 2ରେ କେନ୍ସିନେ ଝଗଡ଼ାର ଥିସି। ଅଗର ମୋର୍ ସାଙ୍ଗକେ ପଇସାର ଦରକାର ଅଛେ ବେଲେ ଇ ପଇସା ବ୍ୟାଗ୍ ନେଇକି ଯାଅ, ଆଉ ଯଦି କାହାର ସାଙ୍ଗେ ଝଗଡ଼ା ହେଇଯାଇଛେ ବେଲେ ଇ ତଲୱାର ନେଇକରି ମୋର୍ ସାଙ୍ଗ ସାଙ୍ଗେ ମୁଇଁ ବି ଯିବି" କହିକି କହେଲେ। ତ ହେତ୍କି ବେଲେ ସେ ପିଲାର ବାପା ଇ କଥା ଶୁନିକି ଇମୋସନାଲ ହେଇଗଲେ ଆଉ ତାଙ୍କର୍ ସାଙ୍ଗକେ କହେଲେ, "ମିତ୍ର, ମତେ କିଛି ଜିନିଷ୍‌ର ଦରକାର ନିନ। ମୁଇଁ ତ ତମର୍ ନିକେ ଆସବାର୍ କାରଣ ହଉଛେ ଯେ ମୋର୍ ବେଟାକେ ସାଙ୍ଗର ମାନେ କାଣା ଆଏ ଯେ ବୁଝାବାର୍‌କେ ଚେଷ୍ଟା କରୁଥିଲି।" ସୋ ଗାଇସ୍, ଆମକେ ଇ ଷ୍ଟୋରିନୁ ଇଟା ଶିଖବାର୍‌କେ ମିଲସି ଯେ ଲାଇଫରେ ତମେ ଏନ୍ତା ସାଙ୍ଗ ଟୋଟାଲି ନି ବନାଅ, ଯିଏ କି ଖୁଦଗର୍ଜ ଥିବା ଆଉ ତମର ତାର୍ ପାଖେ କାମ ପଡ଼ଲେ ବାହାନା ବନଉଥିବା। ତମେ ଏନ୍ତା ସାଙ୍ଗ ଗୁଟେ ବନାଅ, ସେ ଆକ୍ଚୁଆଲରେ ସାଙ୍ଗର ମାନେ ଜାନିଥିବାର କଥା। ଗାଇସ୍, ଆଉ ଗୁଟେ କଥା କହୁଛେଁ, ଇଂଲିଶରେ ଫ୍ରେଣ୍ଡର ୱାର୍ଡ କାଞ୍ଜେ ଅଛେ, ଆପଣମାନେ ଜାନିଥିବେ, ବଟ୍ ଆଉ ଥରେ କହି ଦଉଛେଁ। ପହେଲା ତିନିଟା ଲେଟର FRI, free. Free ମାନେ ଫ୍ରି, ପୁରା ସବୁବେଲେ ଫ୍ରି। ଆଉ ଆଖରି ତିନିଟା ଲେଟର END, and. And ମାନେ ସମାପ୍ତ। ତାର୍ ମାନେ ହଉଛେ ଯେ କି କେଭେ ସମାପ୍ତ ନି ହୁଏ, ଇ ଫ୍ରେଣ୍ଡଟା କେଭେ ସମାପ୍ତ ନି ହୁଏ। So life is nothing without friends. So guys, ଆପଣମାନଙ୍କର ଟ୍ରୁ ଫ୍ରେଣ୍ଡ ଅଛନ୍ ଥିଲେ କମେଣ୍ଟରେ ତାଙ୍କର ନେମ୍ ଜରୁର ଟ୍ୟାଗ୍ କରବ, ଆଉ ଭିଡ଼ିଓ ପସନ୍ଦ ଲାଗଲା ବେଲେ ଲାଇକ୍ କରିକି ନିଜର ଟ୍ରୁ ଫ୍ରେଣ୍ଡ ମାନଙ୍କର ନିକେ ସେୟାର ବି କରିଦେବ। ସୋ ଫ୍ରେଣ୍ଡସ୍, ଏନ୍ତା ଅମେଜିଂ ଷ୍ଟୋରି ଆଉ ମୋଟିଭେସନାଲ ଷ୍ଟୋରି ପାଇବାର୍ ଲାଗି ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିକି ବେଲ୍ ଘଣ୍ଟିକେ ଦବେଇ ଦେବେ। ଆସୁନ୍ ଯିମା ନେକ୍ସଟ ଭିଡ଼ିଓ ନିକେ। ଜୟ ମା ସମଲେଇ, ଜୟ ଭାରତ।